ବାବୁ ରେ, ଦିନେ ମୁଇଁ ରାଇ କିଶୋରୀ ବେଶ ଧାରଣ କରିଥିଲି, ଆର୍ ମୋର୍ ମାଇ ଦିନେ କୃଷ୍ଣ ହେଇଥିଲେ। ଇମା, ତମେ ହେଲେ ଶାଢ଼ୀ ପିନ୍ଧିଥିଲ ବାବୁ ଗୋ, ଲିପଷ୍ଟିକ ବି ଲଗେଇଥିବ ନି? ସବୁ, ସବୁ। ମା ଗୋ, ଟିକଲି ଫେର ମାଖିଥିଲ? କାଇଁ ଥିଲେ କି ଜାନିଛୁ? ମୋର୍ ରାଧା ମାଇ ଲାଗି ଇ ଶାଢ଼ୀ ପିନ୍ଧବାର ଗୋଟେ ବଡ଼ କଥା ଟେ ବାବୁ। ଦରକାର ପଡ଼ଲେ ବେକଟା କାଟିକିରି ଫିକି ଦେ ବୋଲେ ମୁଇଁ ରାଜି ହେଇଯିବି। ଆର୍ କେନ୍ଟା ସେ କଥା ଯେନ୍ତେ ମତେ ଲାଜ ସରମ ଦିଉଛ? ଏ ବାବୁ ରେ, ତ ମୁଇଁ ତ ରାଇ କିଶୋରୀ ହେଲେ ସେମାନେ କୃଷ୍ଣ ହେଲେ ଠିକ କଥା। କାଁ ହେଇଗଲା ନି? ହେଲେ କେନ୍ତା କାମଟେ କରିଥିଲେ ଜାନିଛୁ? ଆହା, ଆଗୋ ମୁଇଁ ହେଇଥିଲି ରାଇ କିଶୋରୀ ଧନ, ତୁମେ ହେଲ କଲା କାହ୍ନୁ, ମୋର ଧନରେ ଚୁରେଇ ନେଲ ମୋହନ ବେଣୁ। ମୁଇଁ ହେଇଥିଲି ରାଇ କିଶୋରୀ ଧନ, ତୁମେ ହେଲ କଲା କାହ୍ନୁ, ମୋର ସୁନାରେ ଚୁରେଇ ନେଲ ମୋହନ ବେଣୁ। ଆଗୋ ମୁଇଁ ହେଲି ରାଧିକା ମାଇ, କୃଷ୍ଣ ହେଲ ତୁମେ। ଆଗୋ ମୁଇଁ ହେଲି ରାଧିକା ମାଇ, କୃଷ୍ଣ ହେଲ ତୁମେ। ଇନେ ତମକୁ ପ୍ରଶ୍ନ ରହେଲା। କାଣା ରହେଲା? କହ ମୋର ବୟାଁସୀ ଚୁରାଲ କେନ୍ଠାନେ ଗୋ, ଚୁରାଲ କେନ୍ଠାନେ? କହ ମୋର ବୟାଁସୀ ଚୁରାଲ କେନ୍ଠାନେ ଗୋ, ଚୁରାଲ କେନ୍ଠାନେ? ବାବୁରେ, ଇ ଯେନ୍ ଗୀତଟା ଯେନ୍ ଗାଇଲି, ମୋର ମାଇ ଘରକୁ ପ୍ରଶ୍ନ କଲି, ଇଟା କିଏ ଲେଖିଛନ୍ ଜାନିଛ? ଯେନ୍ ଚୁନି ବଗର୍ତ୍ତି ମହିଳା ଦଣ୍ଡ ବୋଲି ବିଖ୍ୟାତ ଅଛେ, ଆଜି ସେଇ ଚୁନି ବଗର୍ତ୍ତି ଗୀତଟା ଲେଖିଛନ୍। ଆମର ଆଜ୍ଞା ମାନଙ୍କର ଆଗରେ ପ୍ରକାଶ କରୁଛେଁ, ପ୍ରମାଣ ସହିତ କହିମି। ଆଗୋ କହ ମୋର ବୟାଁସୀ ଚୁରାଲ କେନ୍ଠାନେ ଗୋ, ଚୁରାଲ କେନ୍ଠାନେ? ହେତେ ଦେଲେ ଛାତି ଫାଟି ଯାଉଛେ ଧନ, ଚୁନି ବଗର୍ତ୍ତି ଲେଖିଛେ। ମୋର ଧନରେ ଲାଜେ ଲାଜେ କାଏଁ ହେଉଛେ, ମୋର ସୁନାରେ ମୁଲୁର ମୁଲୁର କାଏଁ ହସୁଛେ। ମାଇ ଗୋ, ତମକୁ ମୋର ପ୍ରଶ୍ନ ରହେଲା ଗୋ ଧନ, ତମେ ସେ ମୋର ବଂଶୀଟା କାଏଁଥିରେ ଚୁରେଇଥିଲ, ଆର୍ କେନ୍ଠାନେ ଚୁରେଇଥିଲ ଯେ? ଆଜି ଇ ମନହିରା ଗାଁରେ ଟିକେ ସୁନ୍ଦର ଭାବରେ ବୁଝେଇକିରି କହ। ହେ ମୋର ମକର କରି କହିଦେବି। ଦେଖଲ, ଏକଲା କରି କରି ପଲାଲି। ନାଇଁ, ନାଇଁ, ଇଟା ସେ ମକର। ଆ, ବୁଆ। ଛି ବାବୁ ଗୋ, ଏ କଥାଟା କହିଲେ ଯାଇ କରି। ହଁ, ହଁ। ଆଜି ଆର୍ ମାର୍ ଲାଗବା ଲାଗି ସମିଆ ବି ନାଇଁ ନ, ନାଇଁ କାଁ ଗୋ ମାମୁ? କହିଦେମା ସିଧା ସିଧା। ଏ କେତେ ଜାନି ଜାନି ପଚାରୁଛ ଲାଗେ ଡର। ମୁଇଁ ଗୁଟେ ଦୁଖିନୀ ଅଭାଗିନୀ ନନ୍ଦ ମୋର। ଆଗୋ କହିଦେମି ଯଦି ପ୍ରଶ୍ନର ଉତ୍ତର କହିଦେଲେ, ଆଜି ପ୍ରଶ୍ନର ଉତ୍ତର କହିଦେମି ଯଦି ପ୍ରଶ୍ନର ଉତ୍ତର। ବାବୁ ଗୋ, ଆଗୋ କହିଦେମି ଯଦି ପ୍ରଶ୍ନର ଉତ୍ତର କହିଦେଲେ, ଆଜି ପ୍ରଶ୍ନର ଉତ୍ତର କହିଦେମି ଯଦି ପ୍ରଶ୍ନର ଉତ୍ତର। ଆଗୋ ମାଇ, ଯଦି ପ୍ରଶ୍ନର ଉତ୍ତର କହିଦେବ ବୋଲେ, ହଁ। ମୁଇଁ ନାଇଁ ହୁଏ ଗାରୁ ବର ବର ମାଇ ଗୋ ମର। ଆଗୋ କହିଦେମି ଯଦି ପ୍ରଶ୍ନର ଉତ୍ତର କହିଦେଲେ, ଆଜି ପ୍ରଶ୍ନର ଉତ୍ତର କହିଦେମି ଯଦି ପ୍ରଶ୍ନର ଉତ୍ତର। ଏଇନୁ ପଲେଇ ଯିବ ତୁମର ଘର ନନ୍ଦ ବର। ଏ କେତେ ଜାନି ଜାନି ପଚାରୁଛ ଲାଗେ ଡର। ବାବୁ ଗୋ। ମାଇ ଗୋ। ଦିନେକର କଥା ହଏ ଗୋ, କଲା କାହ୍ନୁ ଯାଇଥିଲ ଗାଈ ଚରେଇ ଗୋ, ତୁମେ ଯାଇଥିଲ ଗାଈ ଚରେଇ। ଆଗୋ ଦିନେକର କଥା ହଏ ଗୋ, କଲା କାହ୍ନୁ ଯାଇଥିଲ ଗାଈ ଚରେଇ ଗୋ, ତୁମେ ଯାଇଥିଲ ଗାଈ ଚରେଇ। ଆର୍ ମାଧବୀ ଲତାରେ ସୁରେ ସୁରେ ତୁଇ ମୋର୍ ବଇଁଶୀକେ ଦେଲ ଥୁଇ। ଆର୍ ମାଧବୀ ଲତାରେ ସୁରେ ସୁରେ ତୁଇ ମୋର୍ ବଇଁଶୀକେ ଦେଲ ଥୁଇ। ବାବୁ ଗୋ, ଓ। ଦିନେକର କଥା କାଣା ହେଇଥିଲା ଜାଣିଛ? ହେ ଗୋ। ଯେତେବେଳକେ ତମେ ଗାଈ ଚରି ଯାଇଥିଲ, ହଁ, ହଁ। ସେହି ମାଧବୀ ଲତାରେ ଟିକେ ଶୋଇ ପଡ଼ିଥିଲ। ହଁ, ହଁ। ଯେତେବେଳକେ ଥକି କରି ଟିକେ ଶୋଇ ପଡ଼ିଥିଲ, ହଏ, ହଏ। ଶୁନ ଶୁନ ଯେତେବେଳକେ ନିଦଟା ଲାଗି ଯାଇଥିଲା, ଆଖି ଲାଗି ଯାଇଥିଲା, ବଇଁଶୀକେ ତାଙ୍କର ଅଣ୍ଟାରୁ କାଢ଼ି କରି ସେହି ମାଧବୀ ଲତାରେ ଥୋଇ ଦେଇଥିଲେ। ଆର୍ ଝୁମରାର ସୁରେ ଯେତେବେଳକେ ଉଠିକରି ଗାଈକେ ଖେଦି ଖୁଦା କରି ନେଲା ବେଲକି ବଂଶୀକେ ପାସୋରି ଦେଇଥିଲେ। ଯେତେବେଳକେ ବଂଶୀକେ ପାସୋରି ଦେଇଥିଲେ, ମୁଇଁ ଦୂରେ ଥାଇକରି ସବୁ ଦେଖୁଥିଲି। ପିଲା କାଣା କରୁଛନ୍, କାଣା ନାଇଁ, ଦୂରେ ଥାଇକରି ସବୁ ଦେଖୁଥିଲି ଗୋ ମାମୁଁ। ତାପରେ କାଣା ହେଲା ଜାଣିଛ? ଆଗୋ ଦିନେକର କଥା ହଏ ଗୋ, କଲା କାହ୍ନୁ ଯାଇଥିଲ ଗା ଚରେଇ ଗୋ, ତୁମେ ଯାଇଥିଲ ଗା ଚରେଇ। ଆର୍ ସୁରେ ସୁରେ ତୁଇ ମୋର୍ ମାଧବୀ ଲତାରେ ବଇଁଶୀକେ ଦେଲ ଥୁଇ। ଆର୍ ମାଧବୀ ଲତାରେ ସୁରେ ସୁରେ ତୁଇ ମୋର୍ ବଇଁଶୀକେ ଦେଲ ଥୁଇ। ଆର୍ ଦୂରେ ଥାଇ କରି ସବୁ ଦେଖୁଥିଲି, ଲୁକି ଚୁପି କରି ସବୁ ଦେଖୁଥିଲି, ଦୂରେ ରହି କରି ସବୁ ଦେଖୁଥିଲି। ବଂଶୀ ଛାଡ଼ି ପଲେଇ ଗଲ ଘର ନନ୍ଦ ମୋର। ଏ କେତେ ଜାନି ଜାନି ପଚାରୁଛ ଲାଗେ ଡର। ବାବୁ ଗୋ, ଓ। ଯେତେବେଳକେ ମାଧବୀ ଲତାରେ ବଂଶୀକେ ଥୁଇ କରି ପଲେଇ ଗଲ, ହଁ, ହଁ। ମୁଇଁ ଦୂରେ ଥାଇ କରି ସବୁ ଦେଖୁଥିଲି। ହଏ ଗୋ। ଆର୍ ମନେ ଚିନ୍ତା କଲି। କାଁ ଚିନ୍ତା କଲ? କାଣା ଚିନ୍ତା କଲି? ହଁ, ହଁ। ବଂଶୀକେ ଧଇଲି ଆଉ ମନେ ଚିନ୍ତା କଲି। ହଁ, ହଁ। ଇ ବଂଶୀରେ ଏନ୍ତେ କାଣା ଅଛି ଯେ ବଂଶୀକେ ବଜେଇ ଦେଲେ ମୁଇଁ ପୁରା ବିଚଳିତ ହେଇଯାଉଛେଁ, ବାଉରି ହେଇଯାଉଛେଁ, ହଁ। ପାଗିଲି ହେଇଯାଉଛେଁ। ଆଜି ବଂଶୀକେ ପରୀକ୍ଷା କରମି, ପ୍ରକୃତରେ ବଂଶୀରେ କାଣା ଅଛି? ହଁ। ଆଜି ନିଜେ ମୁଇଁ କୃଷ୍ଣ ବେଶ ଧର୍ମି, ଆଉ ବଂଶୀକେ ନିଜେ ବଜାମି, ପ୍ରକୃତରେ ଦେଖିମି ଇ ବଂଶୀରେ କାଣା ଅଛି ବୋଲି। ତାପରେ ମୁଇଁ କେନ୍ତା କଲି ଜାଣିଛ? କାଁ କଲ? ଆଗୋ କଦମର ତଲେ ବସି ବଂଶୀକେ ଧରି କୃଷ୍ଣ ବେଶ ହେଇଅଛେଁ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେଁ। ବାବୁ ଗୋ, ଓ। ଆଗୋ କୃଷ୍ଣ ବେଶ ହୋଇ କଦମ ତଲେ ବସି କୃଷ୍ଣ ବେଶ ହେଇଅଛେଁ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ବାବୁ, ହେଥିର୍ ଲାଗି କହେସନ୍, ଯାହାର ମାକଡ଼ ସେ ନଚାସି ବଲସନ୍। ବାବୁ। ବଂଶୀଧାରୀ କେନ ବଂଶୀ ବଜାବା, ଆର୍ ତମେ ଗଲା ବଜା ବଜା ହେବା। ଯେତେବେଳକେ ମୁଇଁ ବଂଶୀକେ ଧରିକରି କୃଷ୍ଣ ବେଶ ହେଇ କଦମର ତଲେ ବସିକରି କୃଷ୍ଣ କୃଷ୍ଣ ବାଦନ କରୁଛେଁ। ହଁ, ହଁ। ବଂଶୀ କେବଳ ରାଧା, ରାଧା, ରାଧା ଶୁଭୁଛି। ମନେ ଚିନ୍ତା କଲି, ହେ ପ୍ରଭୁ, ହେ ନିରାକାର, ହେ ଜଗତର କର୍ତ୍ତା, ଇ ବଂଶୀ ଯଦି ଆଜି କୃଷ୍ଣ କୃଷ୍ଣ ନାଇଁ ବାଜବା, ଆଜି କଦମର ତଲେ ହିଁ କୃଷ୍ଣ ବେଶ ହେଇକରି ଜୀବନକେ ହାରି ଦେମି ବୋଲିକରି ଯେତେବେଳକେ ନେହୁରା ହେଲି, ନିବେଦନ କଲି, ପ୍ରାର୍ଥନା କଲି, ବଂଶୀ କେନ୍ତା ହେଲା ଜାଣିଛ? କାଁ ହେଲା? ବଂଶୀ କେବଳ ରାଧା ରାଧା ଛାଡ଼ିକରି, ହଁ, ହଁ। କୃଷ୍ଣ କୃଷ୍ଣ ଶୁଭଲା। ହେନ୍ତା। ବାବୁ ଗୋ, ଓ। ଆଗୋ କୃଷ୍ଣ ବେଶ ହୋଇ କଦମ ତଲେ ବସି ବଇଁଶୀକେ ବଜାଉଛେଁ ଗୋ, ମୁଇଁ କୃଷ୍ଣ ବେଶ ହୋଇଅଛେଁ। କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ବାବୁ ଗୋ, ଓ। ଯେତେବେଳକେ ରାଧା ରାଧା ଖାଲି ବାଜେ, ହଁ, ହଁ। ମୁଇଁ ପ୍ରଭୁଙ୍କୁ ପ୍ରାର୍ଥନା କରି, ହଏ ଗୋ। ଯେତେବେଳକେ ଜୀବନ ତ୍ୟାଜ୍ୟ କରିଦେବି ବୋଲି ନିବେଦନ କଲି, ହଁ, ହଁ। ବଂଶୀ କୃଷ୍ଣ କୃଷ୍ଣ ବାଦନ କଲା। ହଁ। କେବଳ କୃଷ୍ଣ କୃଷ୍ଣ ଶୁଭଲା। ଯେତେବେଳକେ କୃଷ୍ଣ କୃଷ୍ଣ ବଂଶୀ ଶୁଭଲା, ହଁ, ହଁ। ତମେ ମନେ ଚିନ୍ତା କର, ଇଟା ରାଧା ଛଡ଼ା ବଂଶୀକେ କେହି ନାଇଁ ନେଇଥିବେ। ହଁ। ଇଟା ସବୁ ରାଧାର ଭୁରକୁଟି। ହେନ୍ତା। ହଏ। ହଏ। ଯେତେବେଳକେ ମନେ ଚିନ୍ତା କଲ ରାଧା ନେଇଥିବେ ବୋଲି, ହଁ, ହଁ। ତମେ ମଧ୍ୟ ରାଧିକା ରୂପ ହେଲ। ରାଧିକା ରୂପ ହେଇ ବଂଶୀର ସୁରେ ସୁରେ ସିଧା କଦମ ତଲକେ ଆସିଲ। ବାବୁ ଗୋ, ଓ। ସେନେ ତମ ରାଧିକା ବେଶ ଦେଖିକରି, ରାଧିକା ରୂପ ଦେଖିକରି ଧନ୍ୟ ହେଇଗଲି ମୁଇଁ। କାଣା ହେଲା ଜାନିଛ? କାଏଁ ହେଲା ଗୋ? ଆଗୋ କୃଷ୍ଣ ବେଶ ହୋଇ କଦମ ତଲେ ବସି କୃଷ୍ଣ କୃଷ୍ଣ ବଜାଉଛେଁ ଗୋ, ମୁଇଁ କୃଷ୍ଣ ବେଶ ହୋଇ ଅଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ବାବୁ ଗୋ, ଯେତେବେଳକେ ବଂଶୀ ରାଧା ରାଧା ନାଇଁ ଶୁଭିକରି କୃଷ୍ଣ କୃଷ୍ଣ ଶୁଭଲା। ହଏ ଗୋ। ତମେ ଯେତେବେଳକେ ରାଧିକା ରୂପ ହେଇଥିଲ। ହଁ, ହଁ। ବାବୁ ଗୋ, ଆଗୋ ବଂଶୀ ସ୍ୱନ ଶୁନି ରାଧିକା ହୋଇଲ, ତୁମେ ରାଧା ହେଲ, ରାଧା ବେଶ ହେଲ, ରାଧା ରୂପ ହେଲ। ବାବୁ ଗୋ। ଆଗୋ ବଂଶୀ ସ୍ୱନ ଶୁନି ରାଧିକା ହୋଇଲ, ରାଧା ରୂପ ହେଲ, ରାଧା ବେଶ ହେଲ, ତୁମେ ରାଧା ହେଲ। ଦେଖି ନିସ୍ତରିଲି ରୂପ ତୋର ନନ୍ଦବର। ଏ କେତେ ପଚାରୁଛ ଜାନି ଜାନି ଲାଗେ ଡର। ଏ ଗୀତେ ଲେଖିଛେ ଚୁନି ଭଗତି ତାର ପୈର ବନ୍ଧେ ଘର। ବାବୁ, ଆମର ବି ବିଶ୍ୱାସ ହେଲା ଆମର ରାଧା ମାଇ। ଆଏଁ? ହେଲେ ତାକର ମନ ଭିତରେ ଯେନ୍ ଆମକୁ ଘୃଣା ବୋଲବା ଜିନିଷଟେ ରଖିଛନ୍, କେନର ଚୋର ଆର୍ କେନର ଠେଣ୍ଡ ବୋଲି ଯେନ୍ କହୁଛନ୍ ନାଇଁ କାଁ? ଇଟା ନ ଖରାପ ଲାଗୁଛେ, ବୁଝଲୁ? ଦିଅ ଗୋ ମାଇ, ଦିଅ ଉତ୍ତର। ଏକ୍ଜାମ ଦେଇଛ ଭଲ୍। ଆଗୋ ମାଇ, ମୁଇଁ ଆଗେ ନୁହେଁ ତୁମର ଲଭର। ବୁଆ ଗୋ। ଦିଅ ଗୋ ମାଇ, ଦିଅ ଉତ୍ତର। ଓଇ, ଟିକେ ଖାଲି ଧୈର୍ଯ୍ୟ ତ ଧର। ତୁମର ସବୁ ଆଜି ଦେମି ଉତ୍ତର, ସବୁ ସୁଧି ଦେମି ତୁମର ପେପର। ହେ ଗୋ ବାବୁ କଲା ଭମର। ଏ ବାବୁରେ, ଦିଅ ଗୋ ମାଇ, ଦିଅ ଉତ୍ତର। ମୁଇଁ ଆଗେ ନୁହେଁ ତୁମର ଲଭର। ଦିଅ ଗୋ ମାଇ, ଦିଅ ଉତ୍ତର। ଉଇ। କାଏଁ ହେଲା ଯେ ମତେ ତୁମେ କରୁଅଛ ପର? ହିନମନିଆ ଭାବି ତୁମେ ଦେଉଛ ବ୍ୟବହାର, ହେ ଆଜି ଯେନ୍ତା ହେଲେ ଡିସାଇଡ୍ କର। ମୁଇଁ ଆଗେ ନୁହେଁ ତୁମର ଲଭର। ଆଗୋ ମାଇ, ଦିଅ ଗୋ ମାଇ, ଦିଅ ଉତ୍ତର। ମୁଇଁ ଆଗେ ନୁହେଁ ତୁମର ଲଭର। ଦିଅ ଗୋ ମାଇ, ଦିଅ ଉତ୍ତର। କାଏଁ ହେଲା ଯେ ମତେ କରୁଅଛ ପର, ହିନମାନିଆ ଭାବି ତୁମେ ଦେଉଛ ବ୍ୟବହାର। ଆଜି ଯେନ୍ତା ହେଲେ ଡିସାଇଡ୍ କର, ଆଜି ଯେନ୍ତା ହେଲେ ଡିସାଇଡ୍ କର। ମୁଇଁ ଆଗେ ନୁହେଁ ତୁମର ଲଭର। ଦିଅ ଗୋ ମାଇ, ଦିଅ ଉତ୍ତର। ମୁଇଁ ଆଗେ ନୁହେଁ ତୁମର ଲଭର। ଦିଅ ଗୋ ମାଇ, ଦିଅ ଉତ୍ତର। ଏ ବାବୁରେ, ମୋର୍ ମାଇ ଆଜି ବୁଝେଇକିରି କହେବେ, ତାକର୍ ଯଦି କୌଣସି ଜାଗାରେ ମୋର୍ କିଛି ଗୁଟେ ଚିହ୍ନା ନାଇଁ ଥିବା କି ମୋର୍ କିଛି ଗୁଟେ ଭାବଟା ନାଇଁ ଥିବା ବୋଲେ, ଆଜି ମନା କରିଦେବେ ଆର୍ ବୁଝେଇକିରି କହେବେ। ବୁଝା ନା ଦିଅ, କହିଦିଅ ପରେ। କାଣା କାଣା ବୋଇଲେ ତ ମୁଇଁ ବୁଝି ନାଇଁ ପାରନି ବୁଆ। ନାଇଁ ବୁଝି ପାରଲ? ବୁଝେଇ ଦିଅ। ତାକର୍ ମନ ଭିତରେ, ଆର୍ ଖାଇ ବୁଝଉଛେଁ, ତାକର୍ ଦିଲ୍ ଭିତରେ ଯଦି ମୋର୍ କିଛି ଗୁଟେ ଜାଗାଟା ନାଇଁ ଥିବା ବୋଲେ, ମତେ ଆଜି ମାଇ ପର୍ ବୋଲି ଭାବବେ। ଓ, ଜାଗା ବୋଲୁଛ? ହଇ। ଛେ ବାବୁ ଗୋ, ଓ। ଆଖି ନେ ଆଖି ମୋର୍ ମିଶେଇ ଦିଅ ଗୋ। ଆପେ ଆପେ ଗୋ ସବୁ ତ ବୁଝି ତ ଯିବ। କେତେ ମୁଇଁ ତମକୁ ଭଲ ପାଏସି ଯେ, ଜାଣୁଥିବେ ହୋ ସବୁ ତ ସେ ମହାଦେବ। ଏ ସୁନା ମନକେ ତୁମର ଋଣା ନାଇଁ କର। ଆର୍ ଋଣା ନାଇଁ କରେ। ବାବୁ ଗୋ। କୁହ। ଏ ରାଜା ମନକେ ତୁମର ଋଣା ନାଇଁ କର। ହଇ ଗୋ ବାବୁ କଲା ଭ୍ରମର। ବାବୁ ଗୋ। ଓ। ଆଖି ନେ ଆଖି ମୋର ମିଶେଇ ଦିଅ ଗୋ। ଆପେ ଆପେ ଗୋ ସବୁ ତ ବୁଝିତେ ଯିବ। କେତେ ମୁଇଁ ତମକୁ ଭଲ ପାଏସି ଯେ, ଜାଣୁଥିବେ ହୋ ସବୁ ତ ସେ ମହାଦେବ। ଏ ବାବୁ ମନକେ ତୁମର ଋଣା ନାଇଁ କର, ଏ ରାଜା ମନକେ ତୁମର ଋଣା ନାଇଁ କର। ହଏ ଗୋ ବାବୁ କଲା ଭ୍ରମର, ଏ ସୁନା ମନକେ ତୁମର ଋଣା ନାଇଁ କର। ଏ କଲା କାନୁ କଲା ଭ୍ରମର। ଏ ରାଜା ମନକେ ତୁମର ଋଣା ନାଇଁ କର, ନଟଖଟିଆ କଲା ଭ୍ରମର। ଦିଅ ଗୋ ମାଇ ଦିଅ ଉତ୍ତର, ମୁଇଁ ଆଖି ନୁହେ ତୁମର ଲଭର। ଦିଅ ଗୋ ମାଇ ଦିଅ ଉତ୍ତର। ମାଇ ଗୋ, ଆ ଦେଖ, ବେଲ୍ ଉଦି ଗଲାନ ମୋର୍ ଧନ। ସେ ବାବୁ ଛାଡ଼ି ଆନ ତ ଟିକେ। ହେନ୍ତା କରି ଆନ ତ ବୋଇଲେ ଆନବେ। ଗୀତଟେ ଗାଇକି ଡାକବ ବୋଇଲେ ସେନ ନି। ଆ ଦେଖ, ସକାଲ ବାହାଲାନ, ଆର୍ ପ୍ରଭାତୀ ଗୁଟେ ଗାଇବି। ଗାଇଦିଅ। ଆଇଁ? ଦେଖ ପ୍ରଭାତ ସମୟ।